ହଏ ବୋ, ଜୁଏଁ ଦେଖେ ହେଇଯିବୁ ପରେ। ହେତେ ହରବର ନାଇଁ, ମୁଇଁ ଯାହା ଦେଖୁଛେଁ ତୋର ତ ଜହ ତର ତର। ହେଁ, ବଏଲେ ଟିକେ ଧୀରେ ସୁସ୍ଥେ କରି ଯିମା ବଏଲେ କାନୁ ବୋ। ହଏ ବୋ, ଯଉଥୁମା ନ ଯେ, ଯଉଥୁମା ନ କେଁ। ଏ ବୋ, ପାର୍କଟା ଇଟା ପହଞ୍ଚି ଆଏନ ନ, ଆର୍ ଖଡ଼େ ଦୁରା ଦେ। ଜୁହାର ଗୋ, ବନେ ଅଛୁ କେଁ? ହେଲା, କାଣା ଅସୁବିଧା ହେଲା କେଁ ରେ ବା? ନାଇଁ, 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 କିଛି ଅସୁବିଧା ନାଇଁ। କୁନୁଆ ଆଏଲା, ପାଏନ୍ ଟିକେ ଦେସନ୍, ଗୋଡ଼ ହାତ ମୁହଁ କାନ୍ ଧୁଆ ବଲି କରି। ମାମୁ ଜୁହାର। ଜୁହାର ବୁଆ, ଜୁହାର। ତମର ଗୁଟେ ଜାଗା ଏକଲା ନି ସେ ଟୁକେଲ ଦେଖା, ଆର୍ ବି କେତେ ଜାଗା ଯିବାର ଅଛି। ଚାହା ବନ୍ଦ କର ବେଟା, ପାଏନ୍ ଟିକେ ଆନିକରା। ଚାହା ଅସୁବିଧା କାଣା ହେଲା ହୋ, ଆନ ପିଇମୁ। ଘରୁ ଟୁକେଲ ନେମୁ କି ନି ନେମୁ, ହେ କଥା ଆମେ ଜାନମୁ। ପହେଲା ଚାହା ପାଏନ୍ ତ ଟିକେ ଆନ ହୋ, ଆମେ ପିଇମୁ। ଆରେ ହୋ ଭଞ୍ଜା, ଚିନି ସରିଗଲା, ନେହେଲେ ଚାହା ଟିକେ ନେଇ ଦେଇଥିତୁ କେଁ ହୋ। ପହେଲା ଲେମ୍ବୁ ପାଏନ୍ ଟିକେ ହେଲା ଆନ ପିଇମା। ଏ ବାବା, କେତେ ଟଙ୍କା ରେଟ୍ ହେଇଛେ ଯେ ଜାନିଛୁ କେଁ ରେ ବାଘଧରା? ସେରା ଘରେ ଯେ ନିଲଜ କୁନୁଆ ଜହାକେ ଯେତି। ଜୁହାର ରେ ବୁଆ, ତମର ମା କେ, ତମର ଝି କେ, ଆର୍ ତମର ଖାନଦାନ ସାରା।